ହ୍ୟାଲୋ ଗାଇସ୍, କେନ୍ତା ଅଛ ସବୁ? ଭଲ୍ ତ? ମୁଇଁ ତମର କଳାହାଣ୍ଡିଆ ବ୍ଲଗର୍। ଦେଖିପାରୁଥିବ ଗାଇସ୍, କାଲି ହଉଛେ ଇନ ହଉଛେ ମାଟି ଫୁଲେଇ ଦେଇଥିଲୁ। ଆଜି ଆସିକରି ଇଟ୍ ବନାବାର ଅଛେ, ସେଥିର୍ଲାଗି ଭୁବନେ ହଉଛେ ମାଟି ଟିକେ ଖୋଳୁଛେ, ଯେନ୍ତା ଟିକେ ମାଟି ଟିକେ ଗିଲା ବାଗିର୍ ହଉ ବୋଲିକିନା ସେଥିପାଇଁ ଖୋଳୁଛେ, ଦେଖିପାରୁଥିବ। ସେଦିନ ତ ସିଆଡ଼ରୁ ପାଣି ଆଣିକରି ଫୁଲେଇଥିଲୁ। ଆରୁ ଗାଇସ୍, ଦେଖିପାରୁଥିବ, ସେ ସକାଳୁ ଆସିଥିଲୁ ତ ସେଥିର୍ଲାଗି ଶୀତ୍ ଲାଗୁଥିଲା, ହେଥିର୍ଲାଗି ଖରା ପାଗ ଟିକେ ସେକି ଆସିଛୁ। ମାଟି ତ ଭାଇ ଗିଲାଟା ହେଇଯିବା ନା। ଆରୁ ଦେଖୁଛ କାଣା କରୁଛେ ବୁବୁନେ। ଆରୁ ଗାଇସ୍, ଦେଖିପାରୁଥିବ, ସବୁ କାମ ଗିଲା ଗଲେ ସରଲାନା। ବୁବୁନେ ଇନ କାଣା କରୁଛେ ତମକୁ ମୁଇଁ ଦେଖାସି ହେଲା। ବୁବୁନେ ଇନ କାଣା କରୁଛେ ଦେଖିପାରୁଥିବ, ବୁବୁନେ ହଉଛେ ଶିଖୁଛେ କେନ୍ତି କରଲେ କେନ୍ତି ହେବା ବୋଲିକିନା, ଏନ୍ତି ଖାପଲେ ସେନ୍ତି ହେବା ବୋଲିକିନା। ଆରୁ ଦେଖ, ତଲେ ଖାଲ୍ ଗୋଡ଼ି ଦେଲାନ ବୁବୁନେ। ଇନ ହଉଛେ ଭାଇ ଇଟ୍ ବନାଉ, ସିଆଡ଼ରୁ ମାଟିକି ଇଆଡ଼େ ଆନିକରି ସେନ ନେବୁ ଇଟ୍ ବନା କରି। ସେଥିର୍ଲାଗି ହଉଛେ ବନଉଛେ ବୁବୁନେ। ଆରୁ ଇଆଡ଼େ ଆମ ଦାଦା ମାନେ ମାଟି ଟିକେ ଗିଲାଟେ କରୁଛନ୍, ଦେଖିପାରୁଥିବ। ଆରୁ ଭାଇ ମୁଇଁ ବି ଟିକେ ଶିଖ୍ମି ବୋଲିକିନା ଏନ୍ତି କରି ଦେଖୁଛେ, ଶିଖି ପାରବି କି ନାଇଁ ଯେ ଏନ୍ତି କରି ରଖ୍ମି ଆରୁ ଏନ୍ତି କରମି ବୋଲୁଛେ। ଆରୁ ତ ଗାଇସ୍, ଆସ୍ତେ ଆସ୍ତେ ଶିଖିଯିମି। ଆରୁ ଗାଇସ୍, ଚାଲ ଆମେ ପାଣି ଆନି ଯିବା, କାଁଦଲେ ବେଲେ ବେଶୀ ଭୁକ୍ ଲାଗଲାନା, ଘୋଡ଼ା ଟିକେ ଦୁଇବାର ଅଛେ। ଚାଲ ଯିମା, ଚାଲ ଗାଇସ୍। ଆରୁ ଇନ ହଉଛେ ଡୁଙ୍ଗୁରୁ ଦାଦା, ଇନ ହଉଛେ କେନ୍ତି କରି ଚୁଲି ବନାମି ବୋଲିକିନା ତାକର୍ ବୁଦ୍ଧି ଜ୍ଞାନ କରୁଛନ୍। ଚାଲ ଆମେ ଯିମା ପାଣି ଆନି ଆରି ଗୋଡ଼ା ଟିକେ ଧୋଇମା। ଆର୍ ତମକେ ମୁଇଁ ଆଗକେ ଦେଖାସି, ଚାଲ। ଦେଖିପାରୁଥିବ, ବୁବୁନିକେ ଭୁକ୍ ଲାଗଲାନ, ହେଥିର୍ଲାଗି ଆଗ ଆଗ ଯାଇକରି ଗୋଡ଼ ଧୋଇ ଦଉଛେ। ଦେଖ ଗାଇସ୍, ଆରୁ ଗାଇସ୍, ପାଣି ଆନଲୁ ନା, ତମକେ ମୁଇଁ ଦେଖାସି ଆଜି ଆମର୍ ଘରେ କାଣା କାଣା ଆଣିଛୁ, ମୁଇଁ ବି ନାଇଁ ଜାନଲା, ଚାଲ ତମକେ ଦେଖାସି। ଦେଖିପାରୁଥିବ ଗାଇସ୍, ସାରୁକନ୍ଦା ଆରୁ ଶୁଖୁଆ ମାଛ୍ ଡୁଙ୍ଗୁରୁ ଦାଦା ମତେ ଖେଇ ଦଉଛନ୍ ନା, ଆରୁ ବୁବୁନି ଇଆଡ଼େ ଆରେ ମତେ ଆହୁରି ବ୍ଲଗ୍ ବନଉଛେ। ଆରୁ ଗାଇସ୍, ଦେଖିପାରୁଥିବ, ଆଗକେ ମୁଇଁ ତମକେ ଦେଖାସି, ଖେଇ ସାରଲେ କାଣା ଆମେ କରସୁଁ, ଚାଲ। ଆରୁ ଗାଇସ୍, ଦେଖିପାରୁଥିବ, ଇଟ୍ ବନାବାଟା, ଫାଷ୍ଟ ଇଟ୍ ବନାବାଟା ହେଇଗଲା ନା, ଦୁଇଟା ଇଟ୍ ବନାଲୁ, ଫାଷ୍ଟ ଫାଷ୍ଟ ବନେଇଲୁ ନା। ଆରୁ ଗାଇସ୍, ମାଟିରଟା ସେଟା କରବାର ଅଛି, ଚାଲ ତମକେ ଦେଖାସି। ଆରୁ ଗାଇସ୍, ଆମ ଦାଦା ମାନେ ଶିଖେଇ ଦଉଛନ୍, ଆମେ କାଏଁ ଯେ କି ନାଇଁ ଜାନଲାର ତ, ହେଥିର୍ଲାଗି ଶିଖେଇ ଦଉଛନ୍ କେନ୍ତି କରି କରି ଇଟ୍କେ ବନେଇ କରି ଆନବ ଆରି ରଖବ। ଚାଲ ମୁଇଁ ତମକେ ଦେଖାସି କେନ୍ତା ରଖୁଛନ୍। ଚାଲ ଗାଇସ୍, ଦେଖାସି ହେଲା, ଦେଖିପାରୁଥିବ, ହେନ୍ତା କରି କରି ରଖବେ ବୋଲିକିନା ଦେଖଉଛନ୍, ଆମକେ ଶିଖେଇ ଦଉଛନ୍ ଡୁଙ୍ଗୁରୁ ଦାଦା ମାନେ। ଗାଇସ୍, ତମକେ ଦେଖାମି। ଚାଲ ଗାଇସ୍, ଦେଖିପାରୁଥିବ କେନ୍ତି କରି ବନାମା। ଆରୁ ଗାଇସ୍, ଦେଖିପାରୁଥିବ ଗାଇସ୍, କେନ୍ତା କେନ୍ତା କରି ବନଉଛନ୍ ଆମର୍ ମାନେ। ଆରୁ ଗାଇସ୍, ଦେଖିପାରୁଥିବ, ଏଇଟା ଏନ୍ତି କରି ବନାସନ୍। ଆରୁ ଚାଲ ଦେଖାସି, ଦେଖିପାରୁଥିବ, ଏନ୍ତି କରି ମାଟିକେ ଠେଲା କରି କରି ସିଆଡ଼େ ଦେଲେ ସିଆଡ଼େ ହଉଛେ ବନାମୁ। ବନେଇ କରି ଦେଖିପାରୁଥିବ, ବୁବୁନି ହଉଛେ ମାଟି ଠେଲା କରୁଛେ। ଆରୁ ଗାଇସ୍, ତମକେ ମୁଇଁ ଦେଖାସି, ମୁଇଁ ବି କରସି। ଦେଖବ, ମୁଇଁ ବି ଏନ୍ତା କରି କରି ଶିଖୁଛେ। ଦେଖିପାରୁଥିବ, ମୁଇଁ ବି ଏନ୍ତା ମାଟି ଠେଲା କରସି, ଆରୁ ସିଆଡ଼େ କେ ଦେଲେ ସେମାନେ ବନାବେ ଆମ ଦାଦା। ଦେଖିପାରୁଥିବ ଗାଇସ୍, ମାଟି ଠେଲା ତ ବନେଇଦେଲା, ଭଲ୍ ହେଇଛେ କି ନାଇଁ ଯେ ମୁଇଁ ବି ନାଇଁ ଜାନଲା। ଚଲୋ ଗାଇସ୍, ମୁଇଁ ତ ଏନ୍ତା କରି ବନାସି, ଦେଖିପାରୁଥିବ। ଆରୁ ଗାଇସ୍, ଦେଖିପାରୁଥିବ, ବାସି ବୁସା ଖେଲରେ ବିଶୁଛୁ। ଆଜିର୍ ଲାଗି ଭାଇ ବ୍ଲଗ୍ ଏତ୍କି ନା, ତମକେ କାଲ୍କେ ଦେଖାସି, ଚଲୋ।